ଚାଲ ରେ, କୀର୍ତ୍ତନ ଦେଖି ଯିମା, ଟୁକୁଲ ଗୁଟେ ବଢ଼ିଆ ନାଚିଛେ। ଚାଲ, ଚାଲ, ଚାଲ। ଯମୁନା ଯିବାକୁ ମତେ ହୋଇଛି ମନା, ଯମୁନା ଯିବାକୁ ମତେ ହୋଇଛି ମନା। ଯମୁନା ଯିବାକୁ ମତେ ହୋଇଛି ମନା। ଯମୁନା ଯିବାକୁ ମତେ ହୋଇଛି ମନା। ରାଜା ବାବୁ। No, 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 no. ଇଟା କୀର୍ତ୍ତନ ନାଚୁଛୁ କି କାଣା କରୁଛୁ ରେ ନନି? ଯେନ୍ ହିସାବେ ଅଣ୍ଟା ହଲଉଛୁ ଯେ, ବାଃ। କୀର୍ତ୍ତନ ଏନ୍ତା ନି ନଚା ଯେ ରେ ନନି। କୀର୍ତ୍ତନ କେନ୍ତା ନଚା ଯାସି ଯେ ଦେଖବୁ କାଏଁ? ଏନ୍ତା କୀର୍ତ୍ତନ ନାଚବାର କଥା। ଫିର୍ କାଏଁ ଡ୍ୟାନ୍ସ ହେ? ନାଲସାର ଲହଡ଼ା ମାରଲା ବେଲା ଲହଡ଼ା ମାରିଛି। ନଦୀର ପେନ୍ ହେନ୍ତା ଲହଡ଼ା ନି ମାରେ ନା। ପୁଆ, ଏନ୍ତା, ଏନ୍ତା। ନନି, ଏନ୍ତା କାଏଁ ଡ୍ୟାନ୍ସ କରୁଛ ଇଟା? କୀର୍ତ୍ତନ ନାଚୁଛ କି ଇଟା? ତାମାନେ ଜିଭ୍ ଲମଉଛ, ଇଟା କରୁଛ। ପିଲାମାନେ ନିକେ ତମର ଇ ଅଭିନୟକେ ଦେଖିକି ପିଲାମାନେ ନିକେ ପାଗଲ ହେଇଯିବେ, ତମର ପଛେ ପଡ଼ବେ। ତାପରେ ହେତିର୍ ଲାଗି ଏକା ଭିଡିଓ ଭାଇରାଲ ହଉଛେ। ତମେ ଇ ଜିନିଷ୍ କି ତମେ ଭଲ୍ କାମ କର ଦୁନିଆତି। ତମେ ଯେନ୍ତା କାମ କର ଯେ ଦୁନିଆତି ନିକେ ଭଲ୍ ହିସାବରେ ତାମାନେ ନିଜକେ ସଂସ୍କାର ମିଲବାର। ଇଟା କାଏଁ ନାଚ ନାଚୁଛ? ଦେଖ ରେ ନନି, ତୋର ଭିଡିଓ ଭାଇରାଲ ହଉଛେ, ଆର୍ କେନ୍ତା କେବେ ବି ଏନ୍ତା ଡ୍ୟାନ୍ସ ନି କରବୁ। ଏ ଭାଇ ମାନେ, ତମର ଗର୍ଲଫ୍ରେଣ୍ଡ କଥା। ମୋର ଚ୍ୟାନେଲ କେ ସବସ୍କ୍ରାଇବ କର। ମୋର୍ ଭିଡିଓ କେ ଦେଖୁଥିବା ଭାଇ ମାନେ, ଲାଇକ୍ କର, ସେୟାର କର, କମେଣ୍ଟ କର। ଆଗକେ ନୂଆ ନୂଆ ଭିଡିଓ ଦେଖାମି। Thank you so much. Next video ରେ ଦେଖା ହେମା। ବାଏ।